ଉଠ ରେ, ଉଠ ରେ, 12 ବାଜଲାନେ, ଶୁଇଛେ ଏବେ। ଲୋକ୍ କେନ୍ତା କି ଯା, କାମ କରି ଯାଉଛନ୍, ନିସ୍ତିଆ। ଉଠଲେ ନାଇଁ ହୁଏ କେଁ? ସୁଚାଟା ଖାଲି ଶୁଛେ ନା ଏନି ଟାଇମ୍। ବାଃ, କାଁ କରମି ଗୋ ଶୁଇମି? ତମେ କେ 12 ବଜେ ତୁମେ କେତେ କାମ କରଛ? ମୋବାଇଲ 1.5 GB ସରାଉଛେ ମୁଇଁ, ନାଇଁ ଜାନବା। ପଇସା, ପଇସା, କେନ 1.5 GB? ପଇସା। ସୁଚାଟା କେ, ପଇସା। ପିଲା ପୋଷି ନାଇଁ ପାର, 500 କାଁ ଯିବୁ? ହେଡ୍ କି ତଳେ ବଡ଼ ବଢ଼ିଛେ, ସୋର ପାଇଛୁ କେଁ? କେଡ଼େ ବଢ଼ିଛେ? କେଡ଼େ ବଢ଼ିଛେ? 5 ଫୁଟ ତ ଅଛି। କେଡ଼େ ବଡ଼ ହେଲୁ ନା? 5 ଫୁଟ କି 6 ଫୁଟ ହେଲୁ ନା? ବୁଦ୍ଧି ଅକଲ ଦିମାଗ ତୁମେ କିଛି ନାଇଁ ନା। ଆଜି ଯିବୁ ବାହାରକେ, କାମ କରବାର ପଇସା ନେବେ, ଘରକେ ନେଇ ଆଇବୁ। ଯା ଭାଗ, ଭାଗ, ଚଲ, ଚଲ, ଭାଗ। ହେ, ପଇସା କେନ୍ କମାସି ଯେ? ପଇସା ପୁଇସି ମୁଇଁ ନାଇଁ କମାଏ, ମୁଇଁ ତ ବସି ବସି ପଇସା କମାଏ। ହେଲେ ଯେନ୍ତା କରି ବି ତ ପଇସା କମାବା ପଡ଼ବା, ନାଇଁ ହେଲେ ମୋର୍ ବୁଆ କହେଲା ଘରକେ ନାଇଁ ଢୁକେଇ ଦିଏ। ମୁଇଁ ଘରକେ ନାଇଁ ଗଲେ ମୁଛି ଚାପବା ମକେ ଶୀତେ, ଏବେ ଶୀତ ମାସ ଶୀତେ ମରମି ନେ। ହେ ଭଗବାନ, ମୁଇଁ କିଛି ଗୋଟେ ରାସ୍ତା ଦିଅ ଯେ ମୁଇଁ ବସି ବସି ପଇସା କମାମି। ଭଗବାନ, କିଛି ଗୋଟେ ରାସ୍ତା ଦିଅ। भीख मांग, भीख। ଏବେ ତ ମୁଇଁ ଏକଲା ଇନେ ଥିବା ପଡ଼ବାନ, କେନ୍ତା କରମି? ମୁଛି ଚାପବା ଶୀତେ ମରମି ଏବେ ମୁଇଁ। ଆରେ, ଇଟା ମୋବାଇଲ ଦଉଛୁ, ନସଲା ମୋବାଇଲ ଗୋଟେ, ହାଁ? ମୁଇଁ କା ତୋକେ ଭିକାରୀ ଲାଗୁଛେ? ତୋର ଦାଦିର ବେଲେ ହେ ଆଇଫୋନ ବାହାରି ଥିଲା, ମାତର ତୋର ବୁଆ ନାଇଁ ଜାନବା, ତୁଇ ନାଇଁ ଜାନବା ଆଇଫୋନ ବୋଲେ କାଁଟା। Oh my God. IPhone ମିଲସି ଭିକାରୀ ଲୋକକେ। ତାହେଲେ ଭିକ୍ ମାଙ୍ଗା ଭଲେ ନେ। Thank you God, ଭିକ୍ ଭଲେ କହେଲ, ଆଇଫୋନ ମିଲଲା। ଆଜି ଠାରୁ ଭିକ୍ ମାଙ୍ଗମି ନା ମୁଇଁ। କେତେ ବେଲ୍ ହେଲା, ମୋର୍ ପିଲା କେନେ ଯାଇଛେ ଯେ ରେ ବୁଆ? ହେ ଦେଖ ବାପା, ତୁଇ ବସି ବସି ପଇସା ନି କମେଇ ପାରବୁ ବୋଲୁଥିଲୁ। ହେ ଦେଖ, ମୋବାଇଲ ଘେନଲି, ମୋବାଇଲ। କାଁ ମୋବାଇଲ? IPhone, iPhone. ତାର ଦାଦି ବୁଢ଼ୀ ବି ନାଇଁ ଦେଖିଥିବା ସେମିତି ଆଇଫୋନ ଘେନଲି ବସି ବସି। ମକେ କାଣା ନାଇଁ କମେଇ ପାରବୁ ବୋଲୁଥିଲୁ? ଦେଖ, ଦେଖ। କେନ୍ତା କରି ଏକ୍ଚୁଆଲି କମାଲୁ? ଭିକ୍ ମାଙ୍ଗି। ଝଟକା। ତୋର ମା ଏତ୍କି ଝଟକା ନାଇଁ ଦେଇଛେ। ଓଇ ଝଟକା ଦେଇଦେଲୁ, ବୁଆ। ବୁଆ। ଭିକ୍ ମାଗି ଯାଇଛେ, ବୁଆ।